ଜୁହାର, ଜୟ ମା ବୈଷ୍ଣୋ ଦେବୀ। ମୁଇଁ ରୀନା ମେହେର ଆପଣମାନକୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ମା ବୈଷ୍ଣୋ ଦେବୀ ହ୍ୟାଣ୍ଡଲୁମ୍ କେ। ଆଜି ଆମେ ଫେର୍ ସେ ନୂଆ ନୂଆ କଲେକ୍ସନ୍ ମାନେ ନେଇକରି ଆସିଗଲୁନ। ଆଉ ଆଜିର ସ୍ପେଶାଲ କଲେକ୍ସନ୍ ହଉଛେ ଆମର୍ ବିହାଘରିଆର ଲାଗି। ବିହାଘରିଆ ଲାଗି ଆପଣମାନେ ବ୍ୟବହାର ଦେବା ଲାଗି ବହୁତ ହି ଲୋ ପ୍ରାଇସ୍ ରେ ବି ଅଛେ, ହାଇ ପ୍ରାଇସ୍ ରେ ଅଛେ। ଆପଣମାନେ ଯେନ୍ ବି ପ୍ରାଇସ୍ ରେ କହିବେ, ସବୁ ପ୍ରାଇସ୍ ରେ ଅଛେ। ଆମର୍ ଭିଡିଓଟାକେ ଲାଷ୍ଟ ତକ୍ ଦେଖୁଥାଉନ୍। ଚାଲୁନ୍, ଭିଡିଓଟାକେ ଷ୍ଟାର୍ଟ କର୍ମା। ଦେଖୁନ୍, ଏଟା ଆଜି ଆମର୍ ଭିଡିଓର ଫାର୍ଷ୍ଟ କଲେକ୍ସନ୍ ଏ। ପେପର ବର୍ଡର ରେ ହେଇଛେ। ଦେଖୁନ୍, ଆଁଚଲଟା ଆଗେ ଦେଖି ନଉନ୍, ରେଡ୍ ବ୍ଲାକ୍ ରେ କାମ ହେଇଛେ ଆଉ ବହୁତ ହି ସୁନ୍ଦର ଲାଗୁଛେ ଶାଢ଼ୀଟା। ଦେଖୁନ୍, ବହୁତ ହି ସୁନ୍ଦର ଗର୍ଜିୟସ୍ ଲାଗୁଛେ ଶାଢ଼ୀ। ଆଉ ଇତାର ପ୍ରାଇସଟା ହଉଛେ 1700 ଟଙ୍କା। ଏଟା ତାର କଲର ଅପସନ୍ ମାନେ ଆସିଯିବା। ଏଟା ଆପଣମାନେ ବିହାଘରିଆରେ ବି ବ୍ୟବହାର ବି ଦେଇପାରନ୍, ନିଜେ ବି ୟୁଜ୍ କରିପାରନ୍। ବହୁତ ହି ସୁନ୍ଦର ରହେସି, ବହୁତ ବଢ଼ିଆ କପଡ଼ା ବି, କ୍ୱାଲିଟି ବି ବଢ଼ିଆ ରହେସି। ବହୁତ ଡିଜାଇନ ରେ ହେଇଛେ, ମେରୁନ୍ ସାଙ୍ଗେ ରେଡ୍ ବର୍ଡର ହେଇଛେ, ବହୁତ ହି ସୁନ୍ଦର ଲାଗୁଛେ। ମୟୂରର କାମ ହେଇଛେ। ଆଁଚଲ ସାଇଡଟା ବି ଦେଖିନାମା। ଦେଖୁନ୍, ଆଁଚଲ ସାଇଡଟା ବି ଏନ୍ତି ଆସିଯିବା, ଫ୍ଲାୱାରର କାମ ହେଇଛେ ଆଁଚଲ ସାଇଡରେ ବି। ଆଉ ଏତାର ପ୍ରାଇସଟା ହଉଛେ 1800 ଟଙ୍କା। ଏତାର ବି କଲର ଅପସନ୍ ମାନେ ମିଲିଯିବା। ବ୍ୟବହାର ଦେବାର୍ ଲାଗି ହଉ କି ନିଜେ ଘରେ ପିନ୍ଧବାର୍ ଲାଗି ହଉ, ବହୁତ ହି ସୁନ୍ଦର ଶାଢ଼ୀ ଲାଗବା। ଲୋ ପ୍ରାଇସ୍ ରେ ବହୁତ ହି ସୁନ୍ଦର ସୁନ୍ଦର ଶାଢ଼ୀ ମାନେ ଅଛେ। ଯାହାକୁ ବି ଦରକାର, ଜଲଦି ଜଲଦି ଅର୍ଡର କରୁନ୍, ନାହେଲେ ଷ୍ଟକ୍ ଆଉଟ୍ ହେଇଯିବା। ଦେଖୁନ୍, ଏଟା ସପ୍ତା ରେ ହେଇଛେ, କେତେ ସୁନ୍ଦର ଲାଗୁଛେ ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। ଶାଢ଼ୀର ଆଁଚଲଟା ବି ଦେଖିନଉନ୍, କେତେ ସୁନ୍ଦର କାମ ହେଇଛେ ଆଁଚଲରେ ବି। ଆଉ ଏତାର ପ୍ରାଇସଟା ହଉଛେ 2300 ଟଙ୍କା। କମ୍ ପ୍ରାଇସ୍ ରେ ଦେଖୁନ୍ କେତେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ। ଦେଖୁନ୍, ଏଟା ଲାଇଟ୍ ରେଡ୍ କଲର ରେ ହେଇଛେ, ଲାଇଟ୍ ପିଙ୍କ କଲର ଆଉ ରେଡ୍ କଲର କମ୍ବିନେସନ ରେ ହେଇଛେ। ବହୁତ ହି ସୁନ୍ଦର ଲାଗୁଛେ ଶାଢ଼ୀଟା। ଦେଖୁନ୍, ଏଟା ତାର ଆଁଚଲ ସାଇଡ୍ ଆସିଯିବା। ଆଉ ତାର ପ୍ରାଇସଟା ବି ହଉଛେ 2300 ଟଙ୍କା। ଦେଖୁନ୍, ଇ ଶାଢ଼ୀଟା ବି ଆପଣମାନକୁ 2300 ଟଙ୍କାରେ ପଡ଼ିଯିବା। ବହୁତ ହି ସୁନ୍ଦର ଲାଗୁଛେ। ଆଗ ବଡି ସାଇଡଟା ଦେଖିନେମା। ଦେଖୁନ୍, ପଟି ଡିଜାଇନ ହେଇଛେ ମଝିରେ, ଆଉ ଫୁଲର ବି ଡିଜାଇନ ହେଇଛେ। ବହୁତ ସୁନ୍ଦର ଲାଗୁଛେ ଶାଢ଼ୀଟା। ଏଟାର ଆଁଚଲ ସାଇଡଟା ବି ଦେଖିନେମା। ଦେଖୁନ୍, ଏଟା ତାର ଆଁଚଲ ସାଇଡ ଆସବା, ବହୁତ ସୁନ୍ଦର ଲାଗୁଛେ। ଆଉ ଏଇଟା ଦେଖୁନ୍, ନେକ୍ସଟ ଦେଖମା ଆମେ। ନେକ୍ସଟ ଦେଖମା ଆମେ ରାମା ଗ୍ରୀନ କଲର ରେ ଦେଖମା। କେତେ ଲୋ ପ୍ରାଇସ୍ ରେ ରାମା ଗ୍ରୀନ କଲର। ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଦେଖୁନ୍, କଲର କମ୍ବିନେସନଟା ବହୁତ ହି ସୁନ୍ଦର ଲାଗୁଛେ। ଆଁଚଲ ସାଇଡଟା ବି ଦେଖିନେମା। ଦେଖୁନ୍, ଆଁଚଲ ସାଇଡଟା ଏନ୍ତି ଆସିଯିବା। ଆଉ ତାର ପ୍ରାଇସଟା ହଉଛେ 2500 ଟଙ୍କା। ନେକ୍ସଟ ଦେଖମା ଆମେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଦେଖୁନ୍, ଆଁଚଲଟା ଏଟାର ବହୁତ ହି ସୁନ୍ଦର ଲାଗୁଛେ। କେତେ କମ୍ ପ୍ରାଇସ୍ ରେ କେତେ ବଢ଼ିଆ ଶାଢ଼ୀ। ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ ଶାଢ଼ୀର ଡିଜାଇନଟା, ପରଭା ଡିଜାଇନ ରେ ହେଇଛେ, ବହୁତ ସୁନ୍ଦର ଲୁକ୍ ଦଉଛେ ଶାଢ଼ୀଟା। ଆଉ ତାର ପ୍ରାଇସଟା ବି 2500। ରେଡ୍ କଲର ଆଉ ଭାୟୋଲେଟ କଲର ରେ ଦେଖମା ଆମେ ଆଜି। ବହୁତ ହି ସୁନ୍ଦର ଲାଗୁଛେ କଲରଟା। ଡିଜାଇନ ବି ଦେଖୁନ୍, କେତେ ସୁନ୍ଦର ଫୁଲର କାମ ହେଇଛେ, ବହୁତ ହି ସୁନ୍ଦର ଲାଗୁଛେ ଶାଢ଼ୀ। ଯାକେ ବି ଦରକାର, ଜଲଦି ଜଲଦି ଅର୍ଡର କରୁନ୍, ନାହେଲେ ଷ୍ଟକ୍ ଆଉଟ୍ ହେଇଯିବା। ଆମର ପାଖେ ଦୁଇ ଦୁଇ ପିସ୍ ହି ଅଛେ। ଆଉ ତାର ପ୍ରାଇସଟା ହଉଛେ 2500 ଟଙ୍କା। ନେକ୍ସଟ ଦେଖମା ଆମେ। ଦେଖୁନ୍, ଏଟା ମିଲନ ଡିଜାଇନ ରେ ହେଇଛେ, ମଝିରେ ଚକ୍ରର ବି କାମ ହେଇଛେ, କେତେ ସୁନ୍ଦର ଲାଗୁଛେ ଦେଖୁନ୍। ଆଉ ତାର ଧଡ଼ିଟା ବି ଦେଖୁନ୍, କେତେ ବଢ଼ିଆ ସଫା କାମ ହେଇଛେ, ବହୁତ ହି ସୁନ୍ଦର ଲାଗୁଛେ। ତଲେ ଉପରେ ଫେରାର ବି ଡିଜାଇନ ହେଇଛେ। ଏଟାର ଆଁଚଲଟା ବି ଦେଖିନେମା। ଦେଖୁନ୍, ଆଁଚଲଟା ବି କେତେ ସୁନ୍ଦର ଲାଗୁଛେ ଯେ, ବହୁତ ହି ସୁନ୍ଦର ଲାଗୁଛେ। ଆଉ ତାର ପ୍ରାଇସଟା ହଉଛେ 2600 ଟଙ୍କା। ନେକ୍ସଟ ଦେଖମା ଆମେ। ଦେଖୁନ୍, ଇ ଡିଜାଇନଟା ପୁତଲି ଡିଜାଇନ ରେ ଅଛେ, ତଲେ ପୁତଲିର କାମ ହେଇଛେ, ଉପରେ ଲହରୀ ଟାଇପର ଡିଜାଇନ ହେଇଛେ। କେତେ ସୁନ୍ଦର ଲାଗୁଛେ ଦେଖୁନ୍ ଶାଢ଼ୀଟା। ଆଉ ତାର ପ୍ରାଇସଟା ହଉଛେ 2700 ଟଙ୍କା। ଆଁଚଲରେ ବି ତାର ଚକ୍ରର ଡିଜାଇନ ଆସିଯିବା। ବହୁତ ହି ସୁନ୍ଦର ଲାଗୁଛେ ଶାଢ଼ୀର। ଦେଖୁନ୍, ଏଇ ଶାଢ଼ୀଟା ଅରେଞ୍ଜ ସାଙ୍ଗେ ସ୍କାଏ କଲର ରେ ହେଇଛେ। ବହୁତ ହି ସୁନ୍ଦର ଶାଢ଼ୀର ଲୁକ୍ ହଉଛେ, ବହୁତ ସୁନ୍ଦର ଦିଖୁଛେ ଶାଢ଼ୀଟା। ଆଉ ତାର ପ୍ରାଇସଟା ହଉଛେ 3000 ଟଙ୍କା। ଏଥିରେ ବ୍ଲାଉଜ ପିସ୍ ବି ଆପଣମାନକୁ ମିଲିଯିବା। ନେକ୍ସଟ ଦେଖମା। ଦେଖୁନ୍, ଏଇ ଶାଢ଼ୀଟା ପେପର ବର୍ଡର ରେ ହେଇଛେ। ଆଁଚଲଟା ଆଗେ ଦେଖିନେମା। ଦେଖୁନ୍, ଆଁଚଲରେ ବହୁତ ସୁନ୍ଦର କାମ ହେଇଛେ, କେତେ ସୁନ୍ଦର ଲାଗୁଛେ ଦେଖୁନ୍ ଶାଢ଼ୀଟା। ଆଉ ତାର ପ୍ରାଇସଟା ହଉଛେ 3000 ଟଙ୍କା। ବଡି ସାଇଡ୍‌ରେ ବି ଦେଖୁନ୍, କଲସ ଡିଜାଇନ, ମୟୂର ଡିଜାଇନ ହେଇଛେ, ବହୁତ ସୁନ୍ଦର ଲାଗୁଛେ ଶାଢ଼ୀ, ବହୁତ ହି ସୁନ୍ଦର ଲାଗୁଛେ। ନେକ୍ସଟ ଦେଖମା ଆମେ ବଟରଫ୍ଲାଏ ଆଉ ଟେରାକୋଟା ଡିଜାଇନରେ ଦେଖମା। ଦେଖୁନ୍, ଫୁଲ୍ ବଡିର କାମ ଦେଖୁନ୍, କେତେ ସୁନ୍ଦର ଲାଗୁଛେ ଯେ, ବହୁତ ହି ସୁନ୍ଦର ଲାଗୁଛେ। ଦେଖୁନ୍, ଆଁଚଲ ସାଇଡଟା ବି କେତେ ସୁନ୍ଦର ଲାଗୁଛେ। ଇ ଶାଢ଼ୀରେ ବି ବ୍ଲାଉଜ ପିସ୍ ବି ଆସିଯିବା। ଆଉ ତାର ପ୍ରାଇସଟା ହଉଛେ 3500 ଟଙ୍କା। ନେକ୍ସଟ ଦେଖମା। ଦେଖୁନ୍, ଇତାର ଆଁଚଲ ସାଇଡଟା ଆଗେ ଦେଖିନମା। ଦେଖୁନ୍, ଗ୍ରୀନ କଲରର ଆଁଚଲ ହେଇଛେ, ବହୁତ ହି ସୁନ୍ଦର, ବହୁତ ହି ସାଇନିଂ ଦଉଛେ କପଡ଼ାଟା। କପଡ଼ା କ୍ୱାଲିଟିରେ ବି ପୁରା ଗ୍ୟାରେଣ୍ଟି ଅଛେ, ବହୁତ ହି ଭଲ ଅଛେ, ପୁରା ଫାଇନ୍ ସୂତାରେ ବି ହେଇଛେ। ଆଉ ତାର ପ୍ରାଇସଟା ହଉଛେ 3500 ଟଙ୍କା। ଇଟା ବି ପେପର ବର୍ଡରରେ ହେଇଛେ, ସପ୍ଟା ଡିଜାଇନ ହେଇଛେ, ବହୁତ ହି ସୁନ୍ଦର ଲାଗୁଛେ ଶାଢ଼ୀଟା। ଦେଖୁନ୍, ବହୁତ ହି ଗର୍ଜିୟସ୍ ଲାଗୁଛେ। ଦେଖୁନ୍, ପୁରା ବଡିର କାମ ଦେଖୁନ୍, ସପ୍ଟାର କାମ ମାନେ ହେଇଛେ, ବହୁତ ହି ସୁନ୍ଦର ଲାଗୁଛେ। ଆଁଚଲ ସାଇଡଟା ବି ଦେଖିନମା। ଦେଖୁନ୍, ଆଁଚଲ ସାଇଡଟା ବି କେତେ ସୁନ୍ଦର ଲାଗୁଛେ। ଆଉ ତାର ପ୍ରାଇସଟା ହଉଛେ 4500 ଟଙ୍କା। ଦେଖୁନ୍, ଏଟା କଫି କଲର ଆଉ ମେହେନ୍ଦି କଲରରେ ହେଇଛେ, ବହୁତ ସୁନ୍ଦର ଲାଗୁଛେ, ବହୁତ ସାଇନିଂ ଦଉଛେ, ପୁରା ପାଟ ଲେଖେ ସାଇନିଂ ଦଉଛେ ଇ ଶାଢ଼ୀଟା। ଦେଖୁନ୍, ଆଁଚଲ ସାଇଡ ଦେଖିନେଲେ, ବଡି ସାଇଡ ବି ଦେଖମା। ଦେଖୁନ୍, ବଡି ସାଇଡରେ କେତେ ବଢିଆ ଟେରାକୋଟା ଆଉ ପରଭା ଡିଜାଇନ ମାନେ ହେଇଛେ। ଆଉ ତାର ପ୍ରାଇସଟା ହଉଛେ 4200 ଟଙ୍କା। ନେକ୍ସଟ ଦେଖମା, ରାମା ଗ୍ରୀନରେ ପୁତଲି ଡିଜାଇନ ଅଛେ। ଆଁଚଲଟା ବି ଦେଖୁନ୍ କେତେ ସୁନ୍ଦର ଲାଗୁଛେ, ଆଁଚଲ ଝୋଟି କାମ ହେଇଛେ, ବହୁତ ହି ସୁନ୍ଦର ଲାଗୁଛେ ଆଁଚଲ ସାଇଡଟା। ବଡି ସାଇଡଟା ବି ଭଲସେ ଦେଖେଇଦମା। ଦେଖୁନ୍, ବଡି ସାଇଡରେ ବି ପୁରା ବଡ ବଡ ପୁତଲିର କାମ ହେଇଛେ, ବହୁତ ହି ସୁନ୍ଦର ଲାଗୁଛେ। ଆଉ ଏ ଶାଢ଼ୀର ପ୍ରାଇସଟା ହଉଛେ 4000 ଟଙ୍କା। ନେକ୍ସଟ ଦେଖମା ଆମେ। ଦେଖୁନ୍, ଏ ଶାଢ଼ୀଟା, ଏତାର ବି ଆଁଚଲଟା ଆଗେ ଦେଖିନମା। ଦେଖୁନ୍, ଆଁଚଲଟା କେତେ ସୁନ୍ଦର କାମ ହେଇଛେ ଆଁଚଲରେ। ଦେଖୁନ୍, ବହୁତ ହି ସୁନ୍ଦର କାମ ହେଇଛେ। ଇ ଶାଢ଼ୀ ମାନଥି ବ୍ଲାଉଜ ପିସ୍ ମାନେ ବି ଆସିଯିବା। ବଡି ସାଇଡଟା ବି ଦେଖିନଉନ୍, ବହୁତ ସୁନ୍ଦର ଲାଗୁଛେ। ଆଉ ତାର ପ୍ରାଇସଟା ହଉଛେ 5000 ଟଙ୍କା। ଏଟା ଦେଖୁନ୍, ଦିୱାଲୀରେ ଲାଗି ଏଟା ଆସିଛେ ଖାସ୍, ବଢିଆ, ବହୁତ ହି ବଢିଆ ଲାଗବା ଦିୱାଲୀରେ ପିନ୍ଧବେ ବେଲେ, ବହୁତ ହି ସୁନ୍ଦର ଲାଗବା। ଦେଖୁନ୍, ଫୁଲ ବଡିର କାମ, ଦୀପ ଡିଜାଇନ ମାନେ ହେଇଛେ, ବହୁତ ହି ସୁନ୍ଦର ଲାଗୁଛେ ଶାଢ଼ୀଟା। ଆଉ ତାର ପ୍ରାଇସଟା ହଉଛେ 5500 ଟଙ୍କା। ଦେଖୁନ୍, ଏଟା ଲାଇଟ୍ ୟେଲୋ କଲର ଆଉ ମେରୁନ୍ କଲରରେ ହେଇଛେ। ଆଗ ବଡିଟା, ଆଁଚଲଟା ଦେଖିନଉନ୍, କେତେ ସୁନ୍ଦର ଆଁଚଲରେ କାମ ହେଇଛେ। ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ, ବହୁତ ହି ସାଇନିଂ ଆସୁଛେ ଶାଢ଼ୀଟା, ବହୁତ ହି ସୁନ୍ଦର ଲାଗୁଛେ। ଦେଖୁନ୍, ଏତାର ପ୍ରାଇସଟା ହଉଛେ 6000 ଟଙ୍କା। ଇ ଶାଢ଼ୀର ଦେଖୁନ୍, ରାମା ଗ୍ରୀନ ଆଉ ରେଡ୍ କଲରରେ ହେଇଛେ, ବହୁତ ସୁନ୍ଦର ଲାଗୁଛେ, ଡବଲ ଧଡ଼ିରେ ହେଇଛେ, ତାଜମହଲ ଡିଜାଇନରେ ହେଇଛେ। ଆପଣମାନେ ତାଜମହଲର blue colour, red colour, green colour ଦେଖିଥିବେ, ଏଇଟା ଗୁଟେ ନୂଆ କଲରରେ ବାହାରିଛେ। ଡିଜାଇନଟା ସେମ୍ ଅଛେ, ଖାଲି କଲର ଅଲଗା ଅଛେ। ଆଉ ବହୁତ ହି ସୁନ୍ଦର ଲାଗୁଛେ ଶାଢ଼ୀ। ଏତାର ପ୍ରାଇସ୍ ବି 6000 ଟଙ୍କା। ନେକ୍ସଟ ଦେଖମା ଆଉ ଗୁଟେ ରାମା ଗ୍ରୀନ ସାଙ୍ଗେ ବ୍ଲୁ ବର୍ଡରରେ। ଦେଖୁନ୍, ଇ ଶାଢ଼ୀଟା ବି 3D ପ୍ୟାଟର୍ନର କାମ ହେଇଛେ, ବହୁତ ହି ଗର୍ଜିୟସ୍ ଲାଗୁଛେ ଶାଢ଼ୀଟା, ବହୁତ ସୁନ୍ଦର ଲାଗୁଛେ। ଦେଖୁନ୍, ଫୁଲ ବଡିର ଲୁକ୍ ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ। ଆଁଚଲ ସାଇଡଟା ବି ଦେଖିନଉନ୍। ଦେଖୁନ୍, ଆଁଚଲ ସାଇଡଟା ବି ବହୁତ ହି ସୁନ୍ଦର ଲାଗୁଛେ। ଆଉ ତାର ପ୍ରାଇସଟା ବି ହଉଛେ 6000 ଟଙ୍କା। ମା ଗ୍ରୀନ କଲର, ଗ୍ରେ କଲର ଆଉ କଫି କଲର, ରେଡ୍ କଲରରେ ଦେଖମା। ଦେଖୁନ୍, ଆଁଚଲଟା କେତେ ସୁନ୍ଦର ଲାଗୁଛେ, ଫ୍ଲାୱାରର କାମ ହେଇଛେ, ଚକ୍ର ଡିଜାଇନ ଲେଖେନ୍। ବଡିର ସାଇଡଟା ଦେଖୁନ୍ କେତେ ସୁନ୍ଦର ଲାଗୁଛେ ଯେ ସେ ଧଡ଼ି ମଝିରେ ଚକ୍ରର ଡିଜାଇନ ହେଇଛେ, ଫିର୍ କଲସର ବି ଡିଜାଇନ ମାନେ ହେଇଛେ, ଆଉ ଗଛର ଲହରୀ ଲେଖେନ୍ ଡିଜାଇନ ମାନେ ହେଇଛେ, ବହୁତ ହି ସୁନ୍ଦର ଲାଗୁଛେ, ମୟୂରର ବି କାମ ହେଇଛେ। ଇତାର ପ୍ରାଇସଟା ବି ହଉଛେ 6000 ଟଙ୍କା। ଏଟା ଦେଖୁନ୍, ଗ୍ରୀନ ଆଉ ରେଡ୍ କଲରରେ ହେଇଛେ, ସିଙ୍ଗଲ ବର୍ଡରରେ ହେଇଛେ। ଆଁଚଲଟା ଦେଖୁନ୍ କେତେ ସୁନ୍ଦର, କେତେ ବଡ ଆଁଚଲ ହେଇଛେ। ଦେଖୁନ୍, ଝୁଟିର କେନ୍ତି କାମ ହେଇଛେ ଦେଖୁନ୍ ଆଁଚଲରେ, ବହୁତ ହି ଗର୍ଜିୟସ୍ ଲାଗୁଛେ ଶାଢ଼ୀଟା। ଏଟା ପିନ୍ଧବେ ବେଲେ ବି ଆପଣମାନେ ବହୁତ ହି ସୁନ୍ଦର ଦିଶବେ। ଦେଖୁନ୍, ଇ ଶାଢ଼ୀରେ ସପ୍ଟାର ଡିଜାଇନ ମାନେ ହେଇଛେ ଆଉ କଲସର ବି, ଗମଲାର ବି ଡିଜାଇନ ମାନେ ହେଇଛେ, ବହୁତ ହି ସୁନ୍ଦର ଲାଗୁଛେ। ଆଉ ତାର ବ୍ଲାଉଜ ପିସ୍ ବି ଆସିଯିବା। ଇତାର ପ୍ରାଇସଟା ହଉଛେ 5000 ଟଙ୍କା। ନେକ୍ସଟ ଦେଖମା। ଦେଖୁନ୍, ଏଟା ବି ମିଲନ ସପ୍ଟାରେ ହେଇଛେ, କେତେ ସୁନ୍ଦର ଲାଗୁଛେ ଦେଖୁନ୍ ଶାଢ଼ୀର ଲୁକ୍‌ଟା। ଆଘ ଆଁଚଲ ସାଇଡଟା ଦେଖିନେମା। ଦେଖୁନ୍, ଆଁଚଲ ସାଇଡରେ କେତେ ବଢ଼ିଆ କାମ କରା ହେଇଛେ, ବହୁତ ହି ସୁନ୍ଦର କାମ କରା ହେଇଛେ। ଧଡ଼ିଟା ବି ଟିକେ ଚଉଡ଼ା ଅଛେ ଶାଢ଼ୀରେ। ଆଉ ଦେଖୁନ୍ ସପ୍ଟା, କେତେ ସାରା ସପ୍ଟାର କାମ ହେଇଛେ ଯେ ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ। ସପ୍ଟା ମାନର କାମ ହେଇଛେ, ଚାର ଲାଇନ ସପ୍ଟା ହେଇଛେ ପୁରା, ବହୁତ ହି ସୁନ୍ଦର ଲାଗୁଛେ ଶାଢ଼ୀଟା। ଇତାର ପ୍ରାଇସଟା ହଉଛେ 6500 ଟଙ୍କା। ଦେଖୁନ୍ ଏଟା, ଦେଖୁନ୍ ଇ ଶାଢ଼ୀଟା କେତେ ବଢ଼ିଆ ଲାଗୁଛେ। ତଲେ ତିନ୍ ଧଡ଼ି ଆଉ ଉପରେ ତିନ୍ ଧଡ଼ିରେ ହେଇଛେ। ଆଁଚଲ ସାଇଡଟା ଦେଖୁନ୍, ଆଁଚଲ ସାଇଡଟା ତ ବହୁତ ହି ଗର୍ଜିୟସ୍ ଲାଗୁଛେ, ବହୁତ ସୁନ୍ଦର ଲାଗୁଛେ। ଆଉ ବଡି ସାଇଡଟା ବି ଦେଖିନେମା। ଦେଖୁନ୍, ବଡି ସାଇଡରେ ବି ବହୁତ ସୁନ୍ଦର ଲାଗୁଛେ। ଆଉ ଏଇତାର ପ୍ରାଇସଟା ହଉଛେ 7200 ଟଙ୍କା। ବହୁତ ହି ଗର୍ଜିୟସ୍ ଲାଗୁଛେ ଶାଢ଼ୀଟା। ରେ ଆଁଚଲଟା ଦେଖୁନ୍, କେତେ ବଡ଼ ହାତୀର କାମ ହେଇଛେ ଯେ ବହୁତ ହି ସୁନ୍ଦର ଲାଗୁଛେ ଆଁଚଲଟା। ବଡି ସାଇଡଟା ବି ଦେଖମା। ଦେଖୁନ୍, ତଲେ ଉପରେ ସପ୍ଟାର ଡିଜାଇନ ହେଇଛେ, କେତେ ସୁନ୍ଦର କାମ ହେଇଛେ। ଦେଖୁନ୍, ବଡିରେ ବି ବହୁତ ହି ସୁନ୍ଦର ଲାଗୁଛେ ଶାଢ଼ୀ। ଏଟାର ପ୍ରାଇସଟା ହଉଛେ 8000 ଟଙ୍କା। ଦେଖୁନ୍, ଚେସ୍ ବର୍ଡରରେ ଶାଢ଼ୀ ଦେଖମା ଆମେ। ଚେସ୍ ସପ୍ଟାରେ ରାମା ଗ୍ରୀନ କଲର ସାଙ୍ଗେ ରେଡ୍ କଲର କମ୍ବିନେସନ ବହୁତ ହି ସୁନ୍ଦର, ବହୁତ ହି ସାଇନିଂ ଆଏସି, ବହୁତ ହି ବଢ଼ିଆ ଲାଗବା ଏଟା। ଦେଖୁନ୍, କେତେ ସୁନ୍ଦର କାମ ହେଇଛେ ଶାଢ଼ୀରେ, ବହୁତ ସୁନ୍ଦର କାମ ହେଇଛେ। ଛଅ ବର୍ଡରରେ ଆସବା। ଆଁଚଲ ସାଇଡରେ ବି ଦେଖୁନ୍, କଲସର ଡିଜାଇନ ହେଇଛେ, ପୁରା ନୂଆ ପ୍ୟାଟର୍ନରେ ଆଁଚଲ ହେଇଛେ, ବହୁତ ହି ସୁନ୍ଦର ଲାଗୁଛେ ଶାଢ଼ୀ। ଏଟାର ପ୍ରାଇସ୍ ହଉଛେ 8200 ଟଙ୍କା। 8200ର କଲେକ୍ସନ ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ। ଏଟା ଦେଖୁନ୍, ଲହରୀ ସପ୍ଟାରେ ଆସବା। ଆଁଚଲଟା ଦେଖୁନ୍, ଆଁଚଲରେ କେତେ ବଡ଼ ମୟୂରର କାମ ହେଇଛେ ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ। ବଡି ସାଇଡଟା ବି ଦେଖିନମା। ଦେଖୁନ୍, ବଡି ସାଇଡଟା ବି ଗ୍ରୀନ ୟେଲୋ କଲର କମ୍ବିନେସନରେ ହେଇଛେ, ବହୁତ ହି ସୁନ୍ଦର, ପୁରା ପାଟ ଲେଖିନ୍ ସାଇନିଂ ଆସୁଛେ ଶାଢ଼ୀରେ। ଏଟାର ପ୍ରାଇସଟା ହଉଛେ 8700 ଟଙ୍କା। ଏଟା ଆମର ଆଜି ଭିଡିଓର ଲାଷ୍ଟ କଲେକ୍ସନ ହେ। ଦେଖୁନ୍ ଇ ଶାଢ଼ୀର ଡିଜାଇନଟା କେତେ ସୁନ୍ଦର ଲାଗୁଛେ। ଦେଖୁନ୍ ଆଁଚଲର ଡିଜାଇନଟା ବହୁତ ହି, ଆଁଚଲରେ ଦେଖୁନ୍ ପୁରା ନୂଆ ଡିଜାଇନରେ ହେଇଛେ ଆଁଚଲଟା, ଲହରୀ ଟାଇପର ଡିଜାଇନ ହେଇଛେ, ବହୁତ ସୁନ୍ଦର ଲାଗୁଛେ ଆଁଚଲଟା। ବଡି ସାଇଡଟା ବି ଦେଖିନମା। ଦେଖୁନ୍, ବଡିରେ ବି ପିଙ୍କ ଆଉ ରେଡ୍ କଲର ଆଉ କଫି କଲରରେ ହେଇଛେ। ତଲେ ଉପରେ ସପ୍ଟା ଅଛେ, ବହୁତ ହି ବଢ଼ିଆ ଲାଗୁଛେ ଶାଢ଼ୀଟା, ବହୁତ ହି ସୁନ୍ଦର ଲାଗୁଛେ। ତ ଆଜିର କଲେକ୍ସନ ମାନେ ଆପଣମାନକୁ କେନ୍ତି ଲାଗଲା ଯେ କମେଣ୍ଟରେ ବତାବେ। ଆଉ ଯଦି ଭଲ୍ ଲାଗିଥିବା ବେଲେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ କରବାର୍ କେ ନାଇଁ ଭୁଲବେ। ଆଉ ଯେନ୍ ମାନେ ବି ଆମର୍ ଘରକେ ଆସବା ଲାଗି ଚାହୁଁଛନ୍ ତ ମୋବାଇଲର ଆମର୍ ନମ୍ବରଟା ଶୋ କରୁଥିବା, ଆମକୁ କଣ୍ଟାକ୍ଟ କରୁନ୍ ଆଉ ଘରକେ ଆସୁନ୍। ଆଉ ଯେନ୍ ମାନେ ପୋଷ୍ଟରରେ ବି ନେବା ଲାଗି ଚାହୁଁଛନ୍ ତ ଆପଣଙ୍କର ଆଡ୍ରେସ୍ ଦଉନ୍, ଫୋନପେରେ ପେମେଣ୍ଟ କରିଦଉନ୍, ଆଉ ଆମେ ପୋଷ୍ଟାଲରେ ପଠାମା ଆମେ। ଆଉ କିଛି ବି ଡରବାର୍ ନାଇଁନ। ଆଉ 3ରୁ 4 ଦିନ ଭିତରେ ପହଞ୍ଚିଯିବା ଓଡ଼ିଶା ଭିତରେ, ଆଉ ଓଡ଼ିଶା ବାହାରେ 6ରୁ 7 ଦିନ ଭିତରେ ପହଞ୍ଚିଯିବା। ଆଉ ଆପଣଙ୍କର ନିକେ ଶାଢ଼ୀ ପହଞ୍ଚିଲା ତକ୍ ସବୁ ରିସ୍କ ଆମର ଏ, ଆପଣଙ୍କୁ କିଛି ବି ଚିନ୍ତା କରବାର, କିଛି ବି ଡରବାର ନାଇଁନ। ଆପଣ ଜଲ୍ଦି ଜଲ୍ଦି ଅର୍ଡର କରୁନ୍ ଆଉ ଆମର ଚ୍ୟାନେଲକେ ସବସ୍କ୍ରାଇବ କରିଥାଉନ୍। ରହିଲି, ଜୁହାର, ଜୟ ମା ବୈଷ୍ଣୋ ଦେବୀ।